ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓକେ। ଆଉ ଇ ଭିଡ଼ିଓଟା ହେବା ଗୁଟେ ଅନବକ୍ସିଂ ଭିଡ଼ିଓକେ, ଯେନ୍ଟା କି ଆମର ଚ୍ୟାନେଲ୍ ଲାଗି ଗୁଟେ ଜରୁରୀ ଥିଲା, ଗୁଟେ ଗ୍ୟାଜେଟ୍ସ ଗୁଟେ ହେଲା, ସେଟା ହେଲା ବ୍ଲୁଟୁଥ୍ ମାଇକ୍। ଆଉ ସେଟା ଆଜିକା ପହଞ୍ଚି ଯାଇଛେ, ଆମାଜନ୍‌ନୁ ମୁଁ ମଗେଇଥିଲି। ଆଉ ବହୁତ ବଢ଼ିଆ ମାଇକ୍ଟା, ବୋୟାର ବ୍ଲୁଟୁଥ୍ ମାଇକ୍ V20। ବହୁତ ବଢ଼ିଆ ଭିଡ଼ିଓଟା ହେବା। ଯେନ୍ ମାନେ ୟୁଟ୍ୟୁବ୍ ଭିଡ଼ିଓ, ତାମାନେ ୟୁଟ୍ୟୁବ୍ ଭିଡ଼ିଓ ବନଉଛନ୍ ଆଉ ଯେନ୍ ମାନେ ବନାବାର୍ ଲାଗି ଚାହୁଁଛନ୍, ତାକର୍ ଲାଗି ଗୁଟେ, ବ୍ଲଗର୍ ମାନକର୍ ଲାଗି ବି ଗୁଟେ ଏଇଟା ଗୁଟେ ବଢ଼ିଆ ଭିଡ଼ିଓଟେ ହେବା। ଆଉ ବହୁତ ଇନଫର୍ମେଟିଭ୍ ଭିଡ଼ିଓଟେ ହେବା। ମୁଇଁ ବି ବହୁତ ସାରା ରିସର୍ଚ୍ଚ କଲା ପରେ ବି ଯାଇକରି ଇ ମାଇକ୍ଟା ମଗେଇଛେଁ। ଆଉ କେନ୍ତା ହେବା, କାଣା ହେବା, ଇତାର ଅନବକ୍ସିଂ, କେନ୍ତା ମୋର୍ ମୋବାଇଲ୍ ସପୋର୍ଟ କରୁଛେ, ତାର କେନ୍ତା ସାଉଣ୍ଡ ଆସୁଛେ, ସେଟା ଆପଣଙ୍କୁ ଟିକେ ନିକିନୁ ଦେଖାମି। ତ ଭିଡ଼ିଓକେ ବିନା କାଟିକରି ଏଣ୍ଡ ତକ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ତ ଚାଲୁନ୍, ବିନା ଡେରି କରି ଷ୍ଟାର୍ଟ କର୍ମା ଆଉ ଦେଖମା ଇ ଅନବକ୍ସିଂ ଭିଡ଼ିଓଟା। ଦେଖିପାରୁଥିବେ, କିଛି ଜିନିଷ ପ୍ୟାକେଜିଂରେ ଆସିଛେ। ଇତାର ରେଟ୍ ମୁଇଁ ମଗାଲା ବେଲେ 3500 ଟଙ୍କା ପଡ଼ିଥିଲା। ଇତାର ମାନେ ଅଫର୍ ଥିଲା ବୋଲି, ବାକି ଦିନ ଏଟା ପ୍ରାୟ 3800 ରହେସି। ଆପଣମାନେ ବି ମଗେଇ ପାରବେ, ଲିଙ୍କ୍ ଦେଇ ଦେଇଛେଁ, କି ନା ତ ଆପଣ ଆମାଜନ୍‌କେ ଯିବେ, ବୋୟା V20 ଲେଖିଦେବେ ବେଲେ ଆସିଯିବା। ଏଟା ଗୁଟେ ହାତେ ଭିଡ଼ିଓ ବନାବାର ପଡୁଛେ। କିଛି ଏନ୍ତା ସବୁ ପ୍ୟାକିଂରେ ହେଇଛେ, ଦେଖୁନ୍, କିଛି ଏନ୍ତା ତ। ଆଉ ପଛଆଡ଼େ ତ ଆଡ୍ରେସ୍ ଏଇ ତାର ମାନେ ଅଛେ ଯେ ସେଟା ଆର୍ ସାଇଡ୍ ନା ଦେଖାବା। ଆର୍ କେୟାରଫୁଲି କାଟବାର ପଡ଼ବା। ବିଲ୍ ଖଣ୍ଡେ କଟିଗଲା, GST bill. ଦେଖୁନ୍, କିଛି ଏନ୍ତା ହିସାବରେ ରହୁଛେ ମାଇକ୍ଟା। ଦେଖୁନ୍, ଏଟା ଫୋକସ୍ ନାଇଁ ନେବାର। ଦେଖୁନ୍, Boya microphone, 2.4 gigahertz wireless microphone system V20। ଏଟା ଟାଇପ୍ C ମାନକର୍ ଲାଗି। ଏଇଟା ବ୍ଲଗର୍ ମାନକର୍ ଲାଗି, ଯେନ୍ ଇଣ୍ଟରଭ୍ୟୁ ନଉଛନ୍, ତାକର୍ ଲାଗି ବହୁତ ବଢ଼ିଆ ଜିନିଷଟେ ଏଟା। ଦେଖୁନ୍, ଭିତରେ ଏନ୍ତା ବାହାରଲା କିଛି, ଏଟା ଇଣ୍ଟ୍ରୋଡକ୍ସନ୍ ବୁକ୍, କେନ୍ତା କେନ୍ତା ଲଗାବାଟା, କାଣା ଲଗାବାଟା, ସବୁଟା ବତେଇଛେ। ତାର୍ ସାଙ୍ଗେ ସାଙ୍ଗେ ଏଟା ଯୁଡ଼େ USB cable, ଦୁହି ମାଇକ୍‌କେ ଚାର୍ଜ କରବାର୍ ଲାଗି ଏକା ସାଙ୍ଗେ ଥରେ ଦି। ଏଟା ହେଲା ତାର୍ ପ୍ୟାକିଂ। ଏଟା ହେଲା ଅସଲ ମାଇକ୍‌ଟା, ଯେନ୍ଟା ଦେଖୁନ୍, କଲର୍‌ରେ ଲାଗ୍ବା କି ଯେନ ଆପଣ ଲଗେଇ ପାରବେ। ଏଟା କିଛି ଏନ୍ତା ଦିଶୁଛେ, ଦେଖୁନ୍। ଫୋକସ୍ ନେଲା। ଏଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛି, ବହୁତ ବଢ଼ିଆ। ଆଉ ବେଶୀ ୱେଟ୍ ବି ନାଇନ, ପିନ୍ଧବାର୍ ଲାଗି ବହୁତ ବଢ଼ିଆ ଲାଗ୍ବା। ଏଟା ଆପଣ ଯେନ୍ଟା ଶୁନୁଛନ୍ ଇହାଚିନି, ଏଟା ଫୋନ୍‌ର ମାଇକ୍‌ରେ। ଏଟା ବି ଦେଖୁନ୍, ଯୁଡ଼େ ଦେଇଛେ। ମୁଇଁ ଡୁଏଲ୍ ଚ୍ୟାନେଲ୍ ବାଲା ମଗେଇଛେଁ, କାଁ କରି ବେଲେ ମୁଇଁ ସମ୍ବଲପୁରୀ ଶାଢ଼ୀର ଭିଡ଼ିଓ ମାନେ ବନଉଛେଁ, ସେଥି ଡୁଏଲ୍ ଚ୍ୟାନେଲ୍‌ର ଦରକାର ପଡ଼୍ସି। ଏଟା ତ ହେଲା ମାଇକ୍ ଯୁଡ଼େ। ଆଉ ଇ ଜିନିଷଟା ଯେନ୍ଟା ରହେବା, ଏଟା ଫୋନ୍‌ରେ ଲାଗ୍ବା, ଯେନ୍ଟା କି ତାର୍ ମାନେ ଏଇଟା, ଏଇ ଜିନିଷଟା ଏଇ ଦୁଇଟି କନେକ୍ଟ ହେବା। ଆପଣ ଗୁଟେ ଚାହିଁଲେ ବି ଚଲେଇ ପାରବେ, ଆଉ ଦୁଇଟା ଏକା ସାଙ୍ଗେ ଥରେ ଦି ଚଲେଇ ପାରବେ। ଆଉ ଯଦି ଇଣ୍ଟରଭ୍ୟୁ ନଉଛନ୍ ବେଲେ ବି ହେଇପାରବା, ଆଉ ବ୍ଲଗ୍ ବନଉଛନ୍ ବେଲେ ବି ହେଇପାରବା। ଆଉ ବ୍ଲଗ୍ ଯେନ୍ ବନଉଛନ୍, ସେମାନଙ୍କର ଲାଗି ଗୁଟେ ମଗାଲେ ବି ଚଲବା। ସେଟା 2500 କି 2600 ରେଟ୍ ଅଛେ। ତ ଯାଉଁ, ଫଟାଫଟ ଅନ୍ କର୍ମା, ଆଉ କେନ୍ତା ଶୁଭୁଛେ, କାଣା ଶୁଭୁଛେ, ସେଟା ଆପଣ ସାଉଣ୍ଡ ନିଜେ କମ୍ପେୟାର କରବେ। ଇଟା ତ ଶୁନୁଛନ୍ ଆପଣ, ଇଟା ଡାଇରେକ୍ଟ ମୋବାଇଲର ମାଇକ୍, ଇଟା ଏକ୍ସଟର୍ନାଲ ମାଇକ୍ କିଛି ୟୁଜ୍ କରା ନାହିଁ। ଆଉ ଇଟା ହେଲା ତାର୍ ବ୍ଲୁଟୁଥ୍ ମାଇକ୍, ଇତାର ସାଉଣ୍ଡ ଟେଷ୍ଟିଂଟା ଆପଣମାନଙ୍କୁ ବତେଇ ଦଉଛେ। ଆଉ ଇ ମାଇକ୍‌ଟା ଡାଇରେକ୍ଟ ମୋର୍ ଇ ଡାଇରେକ୍ଟ ଫୋନ୍‌ର ଡିଫଲ୍ଟ ମାଇକ୍‌ରେ ସପୋର୍ଟ କରବା। କାଁ କହିଲେ ମୁଇଁ ଜାନିଛେଁ ସେଥି ଡିଫଲ୍ଟ ମାଇକ୍‌ରେ ଇଟା ସପୋର୍ଟ କରୁଛେ, ଇହାନି ଯେନ୍ ମୋବାଇଲ୍ ମାନେ ନୂଆ ନୂଆ ଆଉଛେ। ଆଉ ଯେନ୍ ମାନେ ଇଟା ମଗାବାର୍ ଲାଗି ଚାହୁଁଛନ୍, ଯାହାଟା ଆଘର୍ ମୋବାଇଲ୍ ସପୋର୍ଟ ନାଇଁ କରବା ବେଲେ ଆପଣମାନେ ଓପନ୍ କ୍ୟାମେରା ଗୁଟେ ଡାଉନଲୋଡ୍ କରବେ। ଓପନ୍ କ୍ୟାମେରାରେ ଆରାମସେ ଆପଣ ଏଟା ସପୋର୍ଟ କରବା। ଯେନ୍ ମାନଙ୍କର ଡିଫଲ୍ଟ କ୍ୟାମେରା ବେଲେ ଯେନ୍ଟା ଯେନ୍ କମ୍ପାନୀ ସେଥି ସପୋର୍ଟ ନାଇଁ କରେ, ଓପନ୍ କ୍ୟାମେରାରେ ସପୋର୍ଟ କରବା। ଓପନ୍ କ୍ୟାମେରା ଇନଷ୍ଟଲ୍ କରବେ ଆଉ ମାଇକ୍ ସୋର୍ସ ନିକେ ଯାଇକି, ସେଟିଂ ନିକେ ଯାଇକରି, ମାଇକ୍ ସୋର୍ସ ନିକେ ଯାଇକରି, ଭିଡ଼ିଓ ମୋଡ୍ ଥିବା, ସେଠି ସେଟିଂ ନିକେ ଯାଇକରି, ମାଇକ୍ ସୋର୍ସ ନିକେ ଯାଇକରି ଆପଣ ଏକ୍ସଟର୍ନାଲ ମାଇକ୍‌କେ ଅନ୍ କରବେ, ସେଟା ଇ ମାଇକ୍ ସପୋର୍ଟ କରବା। ତ ଯାଉଁ, ଫଟାଫଟ ଟେଷ୍ଟ କରିକରି ଦେଖିଦେମା। ବର୍ତ୍ତମାନ ଦୁଇଟା, ଏଟା ଲଗାଲି, ଏଟା ଲଗାଲି, ସାଙ୍ଗେ ସାଙ୍ଗେ କନେକ୍ଟ ହେଇଗଲା। ଦେଖୁନ୍, ବ୍ଲୁ ବଟନ୍ ଅନ୍ କରିଦେଲା। ଏଥି ଗୁଟେ ଆକ୍ଟିଭ୍ ନଏଜ୍ କ୍ୟାନ୍ସେଲେସନ୍ ଦେଇଛେ, ସେଟା ବି ଆପଣମାନଙ୍କୁ ଟେଷ୍ଟ କରି ବତେଇଦେମି। ଆର୍ ଦେଖୁନ୍, କିଛି ହିସାବେ ମାଇକ୍ ଏଟା ଲାଗ୍ବା। ଆର୍ ଦେଖୁନ୍, ଫୋନ୍ ଯେତ୍କି ଦୁରିଆ ଥିଲେ ବି, ଆଉ ଏଟା ତ ହେଲା ଫୋନ୍ ମୁଇଁ ଟେଷ୍ଟ କରବାର୍ ତ ଏକଲା ଅଛେଁ। ଏଟା ମୋବାଇଲ୍ ପଡ଼ି ନାଇଁ ଯାଉନ। ତ ଆପଣ ସାଉଣ୍ଡ କେନ୍ତା ଶୁଭୁଛେ ଟିକେ କମେଣ୍ଟରେ ବତାବେ। ମୁଇଁ ବି ନିଜେ ଚେକ୍ ନା କରବାର୍ ତେଲ୍ କେନ୍ତା ଶୁଭୁଛେ, କାଣା ଶୁଭୁଛେ ଯେ। ଏଟା ହେଲା ତାର୍ ସାଉଣ୍ଡ ଟେଷ୍ଟର ଏଟା। ଆଉ ମୁଇଁ ଇହାନି ଛତ ଉପରେ ଅଛେ, ମୌସମ ବି ବଢ଼ିଆ ଅଛେ ଯେ ସେଥିର୍ଲାଗି ବୋଲି ଛତ ଏଟା ସୁଟ୍ କରୁଛେଁ। ଆଉ ଏଟା ହେଲା ନର୍ମାଲ ମୋଡ୍। ଏଟା ଗୁଟେ ଦେଖୁନ୍, ନଏଜ୍ କ୍ୟାନସଲେସନ୍ ମୋଡ୍ ଦିଆହେଇଛେ। ଏଟା ଦବେଇ ସାରିଲା ପରେ ଗ୍ରୀନ୍ ବଟନ୍ ହେଇଯାଇଥିବା। ଇହାନି ଭଏସ୍ କେନ୍ତା ଶୁଭୁଛେ ଦେଖୁନ୍। ଆଉଟସାଇଡ୍ ମାନେ ଚଢ଼େଇ ମାନେ ବୋବଉଛନ୍, ଗାଡ଼ି ମଟର ମାନେ ଯାଉଛେ, ସେଟା ବି ଶୁଭୁଥିବା। ଇହାନି ମୁଇଁ ଟିକେ ଚୁପ୍ ପଡ଼ିଦେଲେ ଶୁଭବା ଦେଖୁନ୍। ଶୁଭୁଛେ କି ନାଇଁ ଯେ। ବାକି ଏଟା ନଏଜ୍ କ୍ୟାନସଲେସନ୍ ମୋଡ୍ ଅନ୍ କରାହେଇଛେ, ସେଟା ବି ଅଫ୍ କରିଦଉଛେ। ଏଟା ଇହାନି ବର୍ତ୍ତମାନ ଦେଖିପାରୁଥିବେ ତାର ରେଞ୍ଜ। ଏଟା ଦେଖୁନ୍, ମାଇକ୍‌ର ହେଲା, ଫୋନ୍‌ର ହେଲା ମୋର୍ ସେନ, ଆଉ ଏଟା ମୋର୍ ହେଲା ମାଇକ୍‌ଟା। ଏଟା ଗୋଟେ ଏତ୍କି ଫ୍ଲେକ୍ସିବିଲିଟି ରହେଲା ଯେ ମୋବାଇଲ ଗୁଟେ ଜାଗାନୁ ଆଉ ଏଟା ମାଇକ୍ ଗୁଟେ ଜାଗାନୁ ଥାଇକରି ବି ସୁଟ୍ କରିହେବା। ଆଉ ଆପଣମାନେ ବି ଯେନ୍‌ମାନେ ଏଇ ମାଇକ୍ ମଗାବାର୍ ଲାଗି ଚାହୁଁଛନ୍, ଆମାଜନ୍‌ରେ ବହୁତ ବଢ଼ିଆ ଫ୍ୟାସିଲିଟି ଗୁଟେ ଦେଇଛେ, ଯେନ୍ଟା କି ହେଲା ଆମାଜନ୍ ପେ ଲେଟର୍। ଆପଣମାନେ ଦୁଇ ତିନ୍ କିସ୍ତି ଦେଇକରି ବି ମଗେଇ ପାରବେ। ମୁଇଁ ଡାଇରେକ୍ଟ ପଇସା ଦେଇକରି ମଗେଇଦେଲି। ଆଉ ଯେନ୍‌ମାନେ ତମେ ଦୁଇ ତିନ୍ କିସ୍ତିରେ ମଗାବାର୍ ଲାଗି ଚାହୁଁଛନ୍, ଆମାଜନ୍ ପେ ଲେଟର୍‌ରେ ବି ଆରାମସେ ମଗେଇ ପାରବେ। 1300 ଲେଖା ତିନ୍ କିସ୍ତିରେ ପଡୁଥିଲା, ବହୁତ ବଢ଼ିଆ ଅଫର୍ ଥିଲା। ମୁଇଁ ସେଟା କିସ୍ତିରେ ନାଇଁ ମଗେଇ, ଡାଇରେକ୍ଟ କ୍ୟାସ୍ ଦେଇକରି ମଗେଇଦେଲି। ତ ଆପଣଙ୍କୁ ଇ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ୍‌କେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। କାଁ କରି ବେଲେ ଆମର ଚ୍ୟାନେଲ୍‌ରେ ଏନ୍ତା ଇନଫରମେସନ୍ ଭିଡ଼ିଓ ମାନେ ଆସୁଛି। ଆଉ ଇଟା ତ ହେଲା ଆମର ଚ୍ୟାନେଲ୍‌ରେ ଇ ଗେଜେଟ୍‌ଟା ଜୁଡ଼ଲା। ଆଗକେ ଆଗକେ ଆଉ ବି ବହୁତ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ଆସ୍ବା। ଆଉ ଆଗକେ ଇ ମାଇକ୍ ମାଧ୍ୟମରେ ବହୁତ ସାରା କଣ୍ଟେଣ୍ଟ ଆସ୍ବା। ଆଉ ଇଟା ଦେଖିପାରୁଥିବେ, ଇଟା ଯୁଡ଼େ ମାଇକ୍, ଶାଢ଼ୀ ଭିଡ଼ିଓ ବନାବାରେ ବହୁତ ସୁବିଧା ହେବା। ଏଟା ବି ଅନ୍ କରିଦଉଛେଁ, ଦୁଇଟା ଥରେ ଦି ଅନ୍ କଲେ କେନ୍ତା ହଉଛେ ସେଟା ବି ଟିକେ ଦେଖେଇ ଦଉଛେଁ। ଦୁଇଟା ଦେଖୁନ୍ ଥରେ ଦି ଅନ୍ ହେଲା ଇହାଚିନି, ଦୁଇ ମାଇକ୍ ଏକା ସାଙ୍ଗରେ ଅନ୍ ହେଲା। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।